ହ୍ୟାଲୋ ସାଙ୍ଗମାନେ, ସ୍ୱାଗତ କରୁଛେଁ ଫିର୍ ଗୁଟେ ମୋର୍ ନୂଆ ଭିଡିଓକେ। ଆଜି ଆମେ ପଟି ବ୍ଲାଉଜ୍ କେନ୍ତା କରି କାଟସନ୍, ଚାଲୁନ୍ ଶିଖ୍ମା। ତ ଇଟା ହଉଛେ ଗୁଟେ ବ୍ଲାଉଜ୍ ପିସ୍ ହେ 70 CM ର। ବ୍ଲାଉଜ୍ ପିସ୍‌ରେ ଆମେ ପଟି ବ୍ଲାଉଜ୍ ବାହାର କରାମା। ତ ପହେଲା ଆମେ କପଡ଼ାକେ ପୁରା ସାଇଜ୍ କରି ପକେଇଦେମା, ଏନ୍ତା କରି ସାଇଜ୍ କରି ପକେଇଦେମା। ଦୁଇ ପ୍ରସ୍ତ କରି ରଖ୍ମା। ତ ଆମେ ବ୍ଲାଉଜ୍‌ର ମାପ ନାଇଁ ଦେଇ ସେମାନେ, ତ ଆମେ ଅନ୍ତାଜିଆ ଇଟା କରୁଛେଁ ମୁଇଁ, ତାକୁ ଦେଖିକରି। ତ ଇନୁ ଲମ୍ବା ନେମା ଆମେ 14 ଇଞ୍ଚ, 13.5 ଇଞ୍ଚ ଲମ୍ବା ତାକର୍ ଅଛେ ବେଲେ ଅଧା ଇଞ୍ଚ ଆମେ ଜଏଣ୍ଟ କର୍ମା ଆଉ 14 ଇଞ୍ଚ କର୍ମା। ତ ଗଲା ପ୍ରାୟ କଟ୍ସି 2.2 ଇଞ୍ଚ ବା 2.5 ଇଞ୍ଚ, ତ ଆମେ 2.5 ଇଞ୍ଚରେ ଇନୁ ଚିହ୍ନାଟେ ଦେଇଦେମା। ଆଉ ସୋଲ୍ଡର୍ ତାକର୍ କଟିଛେ 3 ଇଞ୍ଚ, ତ 3 ଇଞ୍ଚରେ ଆମେ ଚିହ୍ନାଟେ ଦେଇଦେମା। ଯେତ୍କି କମ୍ ରଖ୍ମା ସେତ୍କି ଭଲ୍ ହେସି। ତ ଇଟା କାଖ ଗୁଲେଇର ଲାଗି ଉପରୁ ତଲ୍‌କେ 5.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଉପର୍‌କେ ଏନ୍ତା ଗାରଟେ ଟାଣିଦେମା। ଆଉ ଚେଷ୍ଟ ଅଛେ ଆମର୍ 34 ବେଲେ ଚାର୍ ଭାଗର୍ ଭାଗେ 8.5 ହେବା, ତ 8.5ରେ ଏନ୍ତା ଚିହ୍ନାଟେ ଦେଇଦେମା। ତାପରେ ଉପର୍‌କେ ଏନ୍ତା 1 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା ଇନ। ତାପରେ ଗୋଲ୍ କରି ଏନ୍ତା ସେପ୍‌ଟେ ଦେଇଦେମା। ଏଇଟା ହେଲା ଆର୍ମହୋଲ୍ ବା କାଖ ଗୋଲେଇ ବାହାରଲା। ତାପରେ ଅଣ୍ଟା ଅଛି 30 ଇଞ୍ଚ ବେଲେ ଚାର୍ ଭାଗର୍ ଭାଗେ ହେବା 7.5, ତ 7.5ରେ ଚିହ୍ନାଟେ ଦେଇକରି ଉପର୍‌କେ ଏନ୍ତା ଗାରଟେ ଟାଣିଦେମା। ଏଇଟା ହେଲା। ତାପରେ ଆମେ ପଛ ଗଲା ବାହାର କରାମା। ତ ପଛ ଗଲା 5.5 ଇଞ୍ଚ କଟ୍ ହେବା ଯେ ଆମେ 6 ଇଞ୍ଚରେ ଚିହ୍ନାଟେ ଦେଇଦେମା, କାଁ କରି ଉପର୍‌କେ ଅଧା ଇଞ୍ଚ ସିଲେଇ ହେବା। ତ ଏନ୍ତା କରି ଗାରଟେ ଘିଚିଦେମା ଆଉ ଏନ୍ତା ଗୋଲ୍ ସେପ୍ ଦେଇଦେମା। ତାପରେ ଆମେ ଆଘ ଫାଲ୍ ଇନୁ ବାହାର କରାମା। ତ ଆଘ ବାହାର କରାବାର୍ ଲାଗି ଆମେ ଇନୁ ଚିହ୍ନା ଦେମା। ତ ଉପରୁ ଆମେ 11 ଇଞ୍ଚରେ ଇନୁ ଚିହ୍ନାଟେ ଦେଇଦେମା। ଆଉ ଭି ପଟି କଟ୍‌ବା ତଲ୍‌କେ 3 ଇଞ୍ଚ ଆଉ ଇ ସାଇଡ୍‌କେ 2.5 ଇଞ୍ଚ। ତ ଚିହ୍ନା ଦେଇକରି ଆମେ ଇନୁ ଗାରଟେ ଦେଇଦେମା। ତ ତଲ ଫାଲ୍ ହେବା ଆମର୍ ଭି ପଟି ବାହାରିବା। ଆର୍ ଉପର ଫାଲ୍ ଇଟା, ପଛ ଫାଲ୍‌ରେ ଆମେ ଏନ୍ତା ଚିହ୍ନା ଦେଇଦେମା। ତାପରେ ଆମେ ଇଟାକେ କାଟିଦେମା। ତ ଏନ୍ତା କାଟିଦେମା। ତ କାଟି ସାରିଲା ପରେ, ଆମେ ପଛ ଫାଲ୍ କାଟି ସାରିଲା ପରେ ଇନୁ ଗୁଟେ ଚିହ୍ନାଟେ ଦେଇଦେମା, ସିଲାବାର୍ ଲାଗି ସହଜ୍ ହେସି। ଟିକେ କାଟିଦେମା। ତ ଇଟା ହେଲା ପଛ ଫାଲ୍। ତାପରେ ଆମେ ଆଗ ଫାଲ୍ ବାହାର କରାମା, ଆଗ ପଟ ବାହାର କରାମା। ତ ଆଗ ପଟ କେନ୍ତା କରି ବାହାର କରାମା, ଚାଲୁନ୍ ଦେଖମା। ତ କପଡ଼ା ଏନ୍ତା କରି, ଯେତେ ବଲକା କପଡ଼ା ଏନ୍ତା କରି ସାଇଜ୍‌ରେ ରଖିଦେମା। ସାଇଜ୍‌ରେ ପୁରା ସମାନ କରି ରଖିଦେମା। ତାପରେ ପଛ ଫାଲିକେ ଏନ୍ତା କରି ରଖିଦେମା, ସମାନ କରି ରଖିଦେମା। ଆଗ ଫାଲ୍ ଟିକେ ଅଧିକା ରଖିଥିମା, କାଁ କରି ବଟମ୍ ପଟି କାଞ୍ଚ ପଟି ଲାଗ୍ସି, ତ ଅଧିକା ଟିକେ ରଖିଦେମା ଅଧା ଇଞ୍ଚ। ଆଉ ତାପରେ ଆମେ ସେଥିରେ ଚିହ୍ନା ଦେମା। କାଖ ଗୁଲି ଯେନ୍ତା କଟିଛେ ହେନ୍ତା ଚିହ୍ନା ଦେଇଦେମା। ତ ଆମେ ଭି ପଟି କେତେ କଟିଛେ, ଚିହ୍ନା ଦିଆହେଇଛେ, ସେ ଅନୁସାରେ ଆମେ ଇନୁ ଚିହ୍ନାଟେ ଦେଇଦେମା। ଆର ସାଇଡ୍ ଆଡ଼କେ ବି ହେନ୍ତା ଚିହ୍ନାଟେ ଦେଇଦେମା। ତାପରେ ଗଲା ଆମର୍ ଯେତେ କଟବା ଚିହ୍ନାଟେ ଦେଇଦେମା। ତାପରେ ଆଘର୍ ଗଲା ଟିକେ କମ୍ କଟବା, ତ 5.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ଆମେ ସେ ଗଲାକେ ବି ଏନ୍ତା ଗୋଲ୍ ସେପ୍ ଦେଇଦେମା। ଆଉ ଭି ପଟି ବି ଏନ୍ତା ଚିହ୍ନା ଦେଇଦେମା। ତାପରେ ଆମେ କାଟ୍ମା ଏଟାକେ, ଏନ୍ତା କରି କାଟିଦେମା। ତାପରେ ଆମେ ଇନୁ ପଟି ମାନେ, ପ୍ଲିଟ୍ ମାନେ ଯେନ୍ ପଡ଼ବା, ସେଟା ଚିହ୍ନା ଦେମା ଆମେ। ତ ଇନୁ ଆମେ 4.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଉପରକେ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଗାର୍ଟେ ଘିଚିଦେମା ଇନକି। ସାଇଡ଼୍‌କେ 1.5 ଇଞ୍ଚ ଚିହ୍ନା ଦେଇଦେମା। ଆଉ ଇନୁ ଗାରଟେ ଘିଚିଦେମା। ଇ ସାଇଡ଼୍‌କେ ବି 1.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ଇ ସାଇଡ଼୍‌କେ ବି, ଉପର ସାଇଡ଼୍‌କେ ବି 1.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଚାରିଆଡ଼େ 1.5-1.5 ଇଞ୍ଚର ଚିହ୍ନା ଦେଇଦେମା। ଆଉ ଆମେ ଏନ୍ତା ଗାରଟେ ଘିଚିଦେମା। ଇ ଗାର ଦେଲେ ସିଲାବାର୍ ଲାଗି ସହଜ୍ ହେସି। ତ ଇଆଡ଼କେ ବି ଏନ୍ତା ଗାରଟେ ଦେଇଦେମା। ତାପରେ ଆମେ ତଲ ସାଇଡ଼୍‌କେ ବି ଏନ୍ତା ଚିହ୍ନା ଦେମା। ତଲ ସାଇଡ଼୍‌କେ ବି ଏନ୍ତା କଇଁଚିରେ ଟିକେ ଜାଙ୍କି ଜାଙ୍କି ଦେବେ ବେଲେ ପଛ୍ ସାଇଡ଼୍‌ରେ ସେ ଚିହ୍ନା ବାହାରି ଯିବା। ଦେଖୁନ୍, ଚିହ୍ନା ଟିକେ ଟିକେ ବାହାରି ଗଲା। ତ ଏନ୍ତା ଚିହ୍ନା ଦେଇଦେମା। ହେଲା ଏଟା। ତାର୍ ପରେ ଆମେ ଇନୁ ଟିକେ ଟିକେ କାଟିଦେମା। କାଟିଦେମା ବେଲେ ଆମେ ଜାନିପାରମା ସିଲେଇଟା। ସିଲେଇ ମାନେ ଯେନ୍ ଯେନ୍‌ନୁ ହେବା, ସେ ସେ ଜାଗାକେ ଆମେ ଟିକେ ଟିକେ କଇଁଚିରେ କାଟିଦେମା। ଏନ୍ତା କରି କରବେ ବେଲେ ଗୁନ୍ଦଲେଇ ହେବାର୍ କେ ନାଇଁ ପଡ଼େ। ନୂଆ କରି ସିଲେଇ ଶିଖ୍ଲା ଲୁକେ ଟିକେ ଗୁନ୍ଦଲେଇ ହେଇଯାଏସନ୍, ତ ଏନ୍ତା ଚିହ୍ନା ଦେଇ ଦେଇ ସିଲାବେ ବେଲେ ସମାନ୍ ସମାନ୍ ସିଲେଇ ହେବା। ତ ନାଇଁ ତ ଦେଖୁନ୍, ହାତ୍ ଯେନ୍ ଗୋଲି ଆଡ଼କେ ଗଲା କରିଦେସନ୍ ଆର୍ ଗଲା ଗୋଲି ଆଡ଼କେ ହାତ୍ ଲଗେଇଦେସନ୍, ହେନ୍ତା ବି ଅଧେ ଲୋକ୍ କରସନ୍। ତ ହେନ୍ତା ଦେଖି ଦେଖି ସିଲାବେ ଭଲ୍ ହେବା। ତ ଇଟା ଗଲା ଆମର୍ ଆଗ ପଟ, ପଛ ପଟ। ତାପରେ ଆମେ ହାତ୍ କାଟ୍‌ମା। ତ ଇଟା ହାତ୍ କାଟ୍‌ବାର୍ ଲାଗି କପଡ଼ା ଅଛେ। ତ ଚାଲୁନ୍ ଆମେ ଇନୁ ହାତ୍ କାଟ୍‌ମା। ତ ଏନ୍ତା କରି ଆମେ ଦୁଇ ପ୍ରସ୍ତ କରି କପଡ଼ା ରଖିଦେମା। ହାତକେ ଦୁଇ ପ୍ରସ୍ତ ବେଲେ ଦୁଇଟା ହାତ ବାହାର କରାମା ବେଲେ ଚାର୍ ପ୍ରସ୍ତ ହେଇଗଲା। ଦୁଇଟା ହାତକେ ଆମେ ଏକେ ସାଙ୍ଗେ ବାହାର କରିଦେମା। ତ ଆମେ ହାତର ମହୁରି ନେମା 5 ଇଞ୍ଚ। ଇଟା ହାତର ମହୁରି ଏ, 5 ଇଞ୍ଚରେ ଚିହ୍ନାଟେ ଦେଇଦେମା। ହାତର ଲମ୍ବା ଅଛେ 6.5 ବେଲେ 7 ଇଞ୍ଚରେ ଚିହ୍ନାଟେ ଦେଇଦେମା। ଅଧା ଇଞ୍ଚ ଏତକା କର୍ମା, ଯେତେ ବି ମାପମା ସିଲାବାର୍ ଲାଗି ଛାଡ଼ି ଛାଡ଼ି ଚିହ୍ନା ଦେମା। ତ ଇ ସାଇଡ଼୍ ବି 7 ଇଞ୍ଚରେ ଚିହ୍ନା ଦେମା, ତଲକେ 2.5 ଇଞ୍ଚ ଚିହ୍ନାଟେ ଦେଇଦେମା। ଆଉ ଇଆଡ଼କେ ଆମେ 6.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ତାପରେ ଗାରଟେ ଏନ୍ତା କରି କାଟିଦେମା। ତାପରେ ହାତର ଏନ୍ତା ଗୋଲି ସେପ୍ ଦେଇଦେମା। ତ ଇଟା ହେଲା ହାତ୍। ତାପରେ ଆମେ ଏ ହାତକେ କାଟିଦେମା। ତାପରେ ଆମେ ଇନ ସିଲେଇ ଯେନ୍ କରସୁଁ, ସେନ ଚିହ୍ନାଟେ ଦେଇଦେମା। ତ ଇଟା ହେଲା ହାତ। ଆଉ ଇଟା ଦେଖୁନ୍, ପଛ ପାଲ୍, ଆଗ ପାଲ୍ ଆର୍ ହାତ। ଆଉ ସବୁ ସିଲେଇ ସାରିଲା ପରେ ଭି ପଟିକେ ମାପିକରି ଆମେ ଇଥୁ ଭି ପଟିକେ କାଟ୍ମା। ଭି ପଟି ଇଥି କାଟ୍ମା, ଭି ପଟି ବାହାରି ଯିବା, ଇଥୁ କାଟ୍ମା। ଆଉ ତାପରେ ଗଲା ପଟି କାଟ୍ମା ଏତ୍କି କପଡ଼ାରେ। ଆଉ ତାପରେ ସିଲାବାରଟା ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି। ତ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ କହେବେ, ବୁଝିପାରିଲେ ବେଲେ ବି କହେବେ, ନାଇଁ ବୁଝିପାରିଲେ ବେଲେ ବି କହେବେ। ଆଉ ଭଲ୍ ଲାଗଲା ବେଲେ ଲାଇକ୍ଟେ କରବେ, ସେୟାରଟେ କରବେ ଆଉ ସବସ୍କ୍ରାଇବ୍ କରବେ। ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ମିଲମା। ଜୟ ଶ୍ରୀ ରାମ।